ଗାଇସ୍, ଜୟ ମା ସମଲେଇ, welcome to my new vlog video. ତ ଆଜକା ହଉଛେ ନୂଆଖାଇ ଆମର୍, ଯେନ୍ଟା କି ସଭେ ଜାନିଛ। ତ ପଶ୍ଚିମ ଓଡ଼ିଶାର ଲୋକ୍ ତ ନୂଆଖାଇ ହିଁ ଜାନସନ୍, ବାକି ଲୋକ୍ ତ ନାଇଁ ଜାନ। ତ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ଗରବ ଏ, ତାର୍ ମାନେ ବର୍ଷକ ଥରେ ଆମର୍ ଯେନ୍ଟା ନୂଆଖାଇ ତିହାର୍ ଆଏସି। ତ ଯିଏ ଯେନୁ ବି ଥିସି ତ ପଲେଇ ଆଏସି। ତ ସବକୁ ତ ପଶ୍ଚିମ ଓଡ଼ିଶାର ବଡ଼ଖା ତିହାର୍, ତ ପଶ୍ଚିମ ଓଡ଼ିଶାର ବଡ଼ଖା ତିହାର୍ ସବକୁ ମୋର୍ ନୂଆଖାଇ ଜୁହାର। ଦେଖମା ଆଜ୍ ଭିଡ଼ିଓ କେନ୍ତା ହେବା ଯେ। ତ ଆଉ ଆମର୍ ଫ୍ୟାମିଲି ବାଲାକୁ ବି ଦେଖାମି, ତ କେନ୍ତା ଆମେ ନୂଆ ନୁଇ ଖାଏସୁଁ, ଚାଲ ଦେଖମା। ତ ରନ୍ଧା ବଢ଼ା କାଣା ହେସି, ସବୁ କିଛି ବ୍ଲଗ୍ ଥି ଦେଖାମି। ତ ବ୍ଲଗ୍ ଥି ବନେଇ ରହ। ଇହାଦେ ଆମେ ନାସ୍ତା କରମୁ। ତ ଚାଲ ଦେଖମା ଆଜ୍ ଆମର୍ ଘର୍ ଆଉ ଆମର୍ ଫ୍ୟାମିଲି ବାଲାକୁ। ତ ଗାଇସ୍, ରନ୍ଧା ବଢ଼ା ଚଲୁଛେ, ଚାଲ ଦେଖାମା। ଏଟା ଦେଖ, ଏଟା ଆମର୍ ଚୁମକି ପୁଛା ଲଗାଉଛେ। ଓଏ ଚୁମକି, ଏଟା ଦେଖ, ପୁଛା ମାରୁଛେ ଆମର୍ ଚୁମକି। ତ ଭିତରକେ ଦେଖ, ଏଟା ଫ୍ରିଜର କାମ ବି ଟିକେ ଆମେ କରୁଥିଲୁ, ତଲୁରେ ଫ୍ରିଜ ଉପରକେ ଆନଲୁ। ତ ଏଟା ଦେଖ, ଆମେ ଆନିଛୁ ଛତି, ପାତଲଘଣ୍ଟା ଫାତଲଘଣ୍ଟା ସବୁ ପଡ଼ିଛେ। ଦେଖ, ଏଟା ରନ୍ଧା ବଢ଼ା ଚଲବା। ତ ଏଟା ମୋର୍ ମା, ଏଟା ମୋର୍ ଛୁଆ ମା। ଏଟା ଆମର୍ ନିନି ପୁରୀ ଛାନୁଛେ ଦେଖ, ନାସ୍ତା ଲାଗି। ତ ଭିତରେ ମୋର୍ ଛୁଆପା ବି ଖାଉଛେ। ଏ ଦେଖ, ଆମର୍ ନିନି ପୁରୀ ଛାନୁଛେ ଏଟା। ଏଟା ମୋର୍ ଛୁଆ ମା ବେଲୁଛନ୍। ଏଟା ମୋର୍ ମା ଦଉଛେ ନାସ୍ତା ସବକୁ, ଖିରି, ପିଠା, ପୁରୀ। ଏଟା ମୋର୍ ଛୁଆପା ଦେଖ, ଆମର୍ ନିନି ଖୁଉଛେ। ତ ଆମର୍ ନିନି ହେଲୋ କରବା ଦେଖ, ହେଲୋ। ସିଆଡ଼େ ଆମର୍ ଛୁଆ ଗେମ୍ ଖେଲୁଛେ ବାଗିର୍ ଲାଗୁଛେ ଏଟା। ତ ପୂଜା ଷ୍ଟାର୍ଟ ହେଇଗଲାନ, ଚାଲ ଦେଖମା ପୂଜା କେନ୍ତା ହଉଛେ ଯେ ଆମର୍। ତ ପୂଜା କେନ୍ତା ହେବା ଯେ ଚାଲ ଦେଖାମି। ଏଟା ମାନେ ରେଡି ହଉଛନ୍ ଦେଖ, ମୋର୍ ଦାଦା ପୂଜା କରବାର୍ ଲାଗି। ତ ପୂଜା କେନ୍ତା କରସୁଁ ଆମେ, ଚାଲ ଦେଖାମି ସବୁ। ତ ବ୍ଲଗ୍ ଥି ବନେଇ ରହ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍, ସେୟାର କରବ। ଆଉ ନୂଆଖାଇ କେନ୍ତା କେନ୍ତା ହେବା ଯେ ଦେଖାମି। ତ ଆଜ୍ ରାତି ଆମର୍ ପ୍ରୋଗ୍ରାମ୍ ବି ଅଛେ, ତ ସବୁ କିଛି ଦେଖାମି। ଚାଲ ବ୍ଲଗ୍ ଥି ବନେଇ ରହ। ଚାଲ ଦେଖମା ପୂଜା କେନ୍ତା ହଉଛେ ଆମର। ସୋ ଗାଇସ୍, ଫାଇନାଲି ସଭେ ରେଡି ହେଇଗଲେନ। ତ ନୂଆଖାଇର କେନ୍ତା ହେବା ଚାଲ ଦେଖାମା। ତ କେନ୍ତି କେନ୍ତି ନୂଆ ଖାଇମା ସବୁ କିଛି ଦେଖାମି ଭିଡ଼ିଓ। ତ ସଭେ ରେଡି ହେଇଗଲେନ ଦେଖ। ତ ଚାଲ ଦେଖାମା ଭିଡ଼ିଓ ଆଗକେ କେନ୍ତା କେନ୍ତା ହେବା। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍। ନୁଆ ନୁଇ ଖାଇ ସାରିଲା ପରେ ଇହାଦେ ଆମେ ଜୁହାର ଜୁହାର କରି ସାରିଲା ପରେ ଏଇଟା ଖାଇ ବସିଲୁନ ଦେଖ। ତ ଏଇଟା ସବେ ଖାଉଛୁ ଆମେ। ତ ଆଜି ରାତି ପ୍ରୋଗ୍ରାମ ବି ଅଛେ, ପ୍ରୋଗ୍ରାମର ଭିଡ଼ିଓ ବି ପଲେଇ ଆଇବା। ତ ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, ସବସ୍କ୍ରାଇବ୍, ସେୟାର କରବ। ଆଉ ଭିଡ଼ିଓ ଟିକେ ଲେଟ୍ ହେଇଯାଇଛେ, କାଏଁ କି ମୁଇଁ ବି ଡିଜେ କଲ୍ ଲାଗି ବିଜି ଥିଲି। ତ ସପୋର୍ଟ କର ଗାଇସ୍, ରହିଲି। ଜୟ ମା ସମଲେଇ, ଜୟ କୋଶଲ।